ଟୁ ୟୁଟ୍ୟୁବ ଚ୍ୟାନେଲ। ଆଉ हमर ଆଏଜ୍ ବ୍ଲଗ ଭିଡ଼ିଓ ବନାବାର ମକସଦ ଇଟା ଆଏ ଯେ ଆଏଜ୍ ଆମେ ଯାଉଛୁଁ ଆମର ଗୁଦଗୁଦା ନିକେ। ଆଉ ଗୁଦଗୁଦାନେ ଗୁଟେ ଉତ୍ସବ ହଉଛେ, ଯେନ୍ଟା କି କାର୍ତ୍ତିକ ପୂର୍ଣ୍ଣିମା ଲାଗି ଗୁଟେ ଯାତ୍ରାଟେ ଆଏ। ଗୁଟେ ଯାତ୍ରା ବୋଲେ ଗୁଟେ ବହୁତ ଲୋକ୍ ଆଏସନ୍ ସେନକେ, ଆଉ ହଜାର ହଜାର ମାନେ ଭକ୍ତମାନେ ବି ଆଏସନ୍ ସେନେ। ଆଉ ସେନକେ ଆମକୁ ଡକରା ହେଇଛେ। ଆଉ ଆମେ ଇଟା ଯାଉଛୁଁ ଆମର୍ ଟେଡିକେ ଧରିକିରି, ଆଉ ସେନେ ରିଆକ୍ସନ୍ ଭିଡ଼ିଓ ବନାମା, ସବକର୍ ସାଙ୍ଗେ ହସ୍ମା, ଗିଜଡ଼େମା, ନାଚମା ସମସ୍ତେ ଯାକର୍। ଆଉ ଆସୁନ୍ ସଭେ ଯାକର୍ ଆମର୍ ଭିଡ଼ିଓ ନେ ସାମିଲ ହେବା ଲାଗି। ଯେନ୍ ଯେନ୍ ମାନେ ଦେଖସନ୍, ଯେନ୍ ଯେନ୍ ମାନେ ଆମର୍ ଭିଡ଼ିଓକେ ଭଲ୍ ଲାଗ୍ସି, ସେମାନେ ବି ଆସ୍ବ ବୋଲେ ଆସ। ସମସ୍ତଙ୍କୁ ଆମର୍ ଆଡ଼ୁ ଟିକେ ଅନୁରୋଧ ଥାଏ। ଆଉ ଆମର୍ ଭିଡ଼ିଓ ନି ଆସ, ଆଉ ସମସ୍ତେ ଯାକର୍ ମଜା କର୍ମା, ମସ୍ତି କର୍ମା, ଫଟୋ ହେମା, ନାଚ୍ମା, ଗାଏମା, ଆଉ ଆଏମା। ଆଉ ଆମର୍ ଭିଡ଼ିଓ ଥି ଏନ୍ତା ବ୍ଲଗ ଭିଡ଼ିଓ ବନାବାର ମାନେ ଇଟା ଆଏ ଯେ ଆମେ ଆଏଜ୍ ଟିକେ ଭାବୁଛୁଁ ଯେ ଟିକେ, ହଁ, ଆଉ ଆମର୍ ସମ୍ବଲପୁରୀରେ କହେବାର୍ ଆଦେଶ ଇଟା ଆଏ, ଯେହେତୁ ଆମେ ସମ୍ବଲପୁରିଆ ଲୋକ୍ ଆଉଁ, ସମ୍ବଲପୁରୀ ଭାଷାକେ ଆମେ ଛାଡ଼ବାର୍ ନିନ, ସମ୍ବଲପୁରୀ କଲଚର୍କେ ଆମର୍ ଭୁଲବାର୍ ନିନ। ଆଉ ସମ୍ବଲପୁରୀ ଆମର୍ ଗୁଟେ ଭଲ୍ ନାଚ ଅଛେ, ଭଲ୍ ବାଦ୍ୟ ଅଛେ, ଆଉ ସମ୍ବଲପୁରୀଟାକେ ଆମେ କାଇଁ ବଦଲାମା? ସେଥିଲାଗି ଆମର୍ ବ୍ଲଗ ଭିଡ଼ିଓ ହଉଛେ ସମ୍ବଲପୁରୀ ଥି କହୁଛୁଁ ସମସ୍ତଙ୍କୁ ଯାକର୍। ଆଉ ସମ୍ବଲପୁରୀ ଯେନ୍ ଯେନ୍ ସମ୍ବଲପୁରିଆ ଲୋକମାନେ ବି ଅଛ, ସବକୁ ଆମର୍ ଅନୁରୋଧ ଆଏ ଯେ ସମ୍ବଲପୁରୀକେ କେବେ ଭୁଲବନି, ଆଉ ସମ୍ବଲପୁରୀ ନାଚକେ କେବେ ଛାଡ଼ବନି, ବୁଝଲ କି ନି? ଆଉ ଜୟ କୋଶଲ ସମ୍ବଲପୁରୀ, ଜୟ କୋଶଲ, ଜୟ କୋଶଲ, ଜୟ କୋଶଲ। ଆଉ ଆସ ଯେ ଗୁଦଗୁଦା ନିକେ ଯିମା, ବଡ଼ଭାଲ ନିକେ, ଆଉ ଆମେ ସମସ୍ତକେ ଯାକର୍ ନାଚମା, ଗାଏମା, ଆଏମା, ବୁଝଲ କି ନି? ଆଉ ଆମର୍ ବ୍ଲଗ ଭିଡ଼ିଓକେ ଏନ୍ତା ଦେଖୁଥିବ ଆଗକେ ଆଗକେ। ଆଏଜ୍ ଇଟା ଆମେ ଅଧା ବାଟେ ଅଛୁ, ଅଧା ବାଟେ ଅଛୁ ଆଉ ଅଟକି ଯାଇଛୁ, ସେଥିଲାଗି ଗୁଟେ ବ୍ଲଗ ଭିଡ଼ିଓଟେ ବନେଇ ଦଉଁ କହୁଛୁ, ଆଉ ସେଥିଲାଗି ବନେଇ ଦଉଛୁ ଆଏଜ୍। ଆଉ ଆମେ ଅଧା ବାଟେ ଅଛୁ ଇଟା ବାଇକ୍ରେ, ଦେଖେଇ ଦିଅ ଟିକେ, ଗିନ୍ଦରି ଦିଅ ଆମର୍ ବାଇକ୍। ଇଟା ଆମର୍ ବାଇକ୍ ଅଛନ୍, ଆଉ ଟେଡି ଅଛେ, ଆଉ ଆମେ ଇଟା ବାହାରଲୁ, ଆଗକେ ଆଗକେ ବାଟ ମାନେ ଯିମୁ। ଆଗକେ ଆମର୍ କୁଚିଣ୍ଡା ଅଛେ, କୁଚିଣ୍ଡା ନେ ବି ଟିକେ ଦେଖମା ଆଗର୍ ଭିଡ଼ିଓ, ଆଗକେ ଆଗକେ ଦେଖୁନ୍। ଆମେ ଏଇଟା ବାହାରି ଗଲୁ, ପୁରା ଯାଉଛୁ। ବାଇକ୍ରେ ଏଇଟା ଆମର ଯାଉଛୁ ଏଇଟା। ଆଉ ତିନି ଜଣ ହେଇକିରି ଏଇଟା ଖୁସ୍ପି ପାଖକେ ପଲେଇ ଆଇଲୁନ। ଆଗକେ ଆଗକେ ସବୁ ଦେଖାମୁ। ତାର ଭଲ୍ କଲଚର୍ କାଣା ଯେ। ଓ ଭାଇ, ଗୁଦଗୁଦା ଯାଇଛୁ, କେନ୍ତା ଲାଗୁଛେ? ତାର ଫିଲିଙ୍ଗସ୍ ନି କହ ଭାଇ, ନି କହ। ମାନେ ଏତେ ଖୁସ୍ ଲାଗୁଛେ ଗୁଦଗୁଦାକେ ଆଇ ଯାଉଛୁ ଯେ, ବାକି ବହୁତ ଲାଜ ବି ଲାଗୁଛେ। କାଏଁ ଯେ ବେଲେ, ସେନକେ ଗଲେ ଆକ୍ଚୁଆଲି ଆମର ଗୁଟେ ନାନୀ ଘର ଆଏ, ନିଜର ନାନୀ ଘର ଆଏ। ଆଉ ସେ ତରଫ ଆଡ଼ୁ ବି ଆମକୁ ବୁଲାବା ଆସିଛେ, ସେଥିଲାଗି ବି ଯାଉଛୁ। ଆଉ ଇଟା ନୁହେଁ ଯେ ଆମେ ତାଙ୍କର୍ ଲାଗି ବୋଲି ଯାଉଛୁ, ଆମର ବି ଭିଡ଼ିଓ ବନାବାର ଅଛି, ତମକେ ହସାବାର ଅଛି, ଆଉ ଖୁସ୍ କରବାର ଅଛି ସବୁ ଯାକ। ଜାନିଛ ତ, କାହିଁ ଯାତ୍ରା ହେଇଗଲା, କେନ୍ କାଁ ପ୍ରୋଗ୍ରାମଟେ ହେଲେ ଡାକୁଛନ୍, ସେ ଟାଇମ୍ରେ ଆମେ ପହଞ୍ଚି ଯାଉଛୁ। ଆଉ ହେନ୍ତା ଆଜକେ ବି ଆମକୁ ଡାକିଛନ୍, ଆଉ ଆସିଛୁ। ବାକି ଲାଜ୍ କାଁଥିରେ ଲାଗୁଛେ କି, ସେଟା ଆକ୍ଚୁଆଲି ଆମର ନାନୀ ଘର ମାନେ ସାଙ୍ଗମାନେ ବହୁତେ ଅଛନ୍, ବୁଝଲ କି? ସାଙ୍ଗମାନେ ବହୁତେ ଅଛନ୍, ହେଲେ ସାଙ୍ଗମାନେ କିଏ ଜାନିନି ଯେ ଆମେ ଏନ୍ତା ସେନ୍ତା ଭିଡ଼ିଓ ବନାସୁଁ। ଦିନେଶ ମ୍ୟୁଜିକାଲ। ଆଏଜ୍ ତାଙ୍କୁ ଯଦି ଜଣାଯିବା, ସେ ସାଙ୍ଗମାନେ, ସେ ସଙ୍ଗୀମାନେ ଏନ୍ତା କାମ କରସନ୍, ଏନ୍ତା ଭିଡ଼ିଓ ବନାସନ୍, ହେଲେ ସାମ୍ନା ତାଙ୍କୁ ବି ଲାଜ ଲାଗୁଛେ, ତାଙ୍କର ସାଙ୍ଗେ ଏନ୍ତା ଭିଡ଼ିଓ ବନାମୁ, ସେମାନେ ବି ଜାନିନି। ବାକି ରିଆକ୍ସନ୍ ବହୁତ ବଢ଼ିଆ ଆମକୁ ଏବେ ଭାବୁଛୁ, ଦେଖାମୁ। କେନ୍ତା ଲାଗୁଛେ? ମାନେ ଇଏ ଭିଡ଼ିଓ ପାଗଲା ପାଗଲା ହେଇଗଲାନ। ମାନେ କେନ୍ତା କରିବି, ଇଏ ଲାଜ ଲାଗୁଛେ, କାଏଁ ବୋଇଲେ ଯେହେତୁ ଇଏ କ୍ୟାମେରାମ୍ୟାନ୍ ବାଲା ଆଏ ତ, ବେଲେ ହେଥିଲାଗି ସାମ୍ନାନେ ବୁଲବା ଇଏ। ଲୋକ୍ ମତେ ତ ଦେଖବାର କଥା ଛାଡ଼, ବାକି ତାକେ ବହୁତ ଦେଖବେ ସାମ୍ନାନେ ଚେହେରା। ଲାଜ ଲାଗଲା ଭିଡ଼ିଓ ବନାବା ଲାଗି କହୁଛି। ଦେଖମା, ତାର୍ ସାଙ୍ଗେ ଆଉ ଜଣେ ବି ଅଛନ୍, ଇଏ ହଉଛେ ଅଙ୍କୁଶ ପଟେଲ, ଆଉ ଗୁଟେ ଅଛେ, ହଉଛେ ଆମର୍ ପୈନୁର ସାନ୍, ଇଏ ଦୁଇ ଲୋକ୍ ଆମର୍ ଦୁଇ ଭିତରୁ ମାନେ ଅଛନ୍, ଆଉ ଦୁଇ ପଟ ସାଙ୍ଗେ ବନାବେ ଭିଡ଼ିଓ। ଆଉ ଏଟା ଆମର ଅଛେ ଟେଡି, ଯେନ୍ଟାକି ପ୍ୟାକେଟ୍ରେ ଆମେ ତାକେ ପୁରେଇକିରି ଆଣିଛୁ ପୁରା ସେଫ୍ଟିରେ। ଏ ଆମର ନନ୍ଦୀ, ଯେନ୍ଟାକି ବାଇକ୍ ଏଠି ତିନି ଲୋକ ହେଇକିରି ଆଇଛୁ। ଆଉ ଇଆଡ଼େ ଅଛେ ଗୁଦଗୁଦା ହାତୀ।